ଜୁହାର, ଜୟ ମା ସମଲେଇ। ମୁଇଁ ସିଙ୍ଗର ସୌଭାଗ୍ୟଲକ୍ଷ୍ମୀ ଦାସ। ଆଜି ମୋହନୀ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ତାର ଅନଲାଇନ୍ ପ୍ରୋଗ୍ରାମ ଟ୍ୟାଲେଣ୍ଟ ହଣ୍ଟ ଶୋରେ ମତେ ଗେଷ୍ଟ ହିସାବେ ଡାକିଥିବାର୍ ଲାଗି ଆଜି ମୁଇଁ ବହୁତ ଖୁସ୍ ଅଛେଁ। ମୋହନୀ କ୍ରିଏସନ୍ ଆଜ୍ ଗୁଟେ ମାଇଲ୍ ଖୁଣ୍ଟା ହେଇ ନୂଆ ନୂଆ କଲାକାରକେ ସାମ୍ନାକେ ଆନୁଛେ। ଲକଡାଉନ୍ ସମୟଥି ଯେତେବେଲେ ଆମେ ସଭେ ଘରେ ବସିଥିଲା, ମୋହନୀ କ୍ରିଏସନ୍ ନୂଆ କଲାକାର ବାହାର କରବାରେ ବ୍ୟସ୍ତ ଥିଲା ଆର୍ କଲାର ମହକେନକେ ଚାରି କୁତି ଫେଲଉଥିଲା। ନିଜକେ ଧନ୍ୟ ମନେ କରୁଛେଁ ଏନ୍ତା ଗୁଟେ ଶୋର ଭାଗିଦାର ହେବାର୍ ଲାଗି। ଆସୁନ୍, ମିଶିକରି ସଭେ ଚ୍ୟାନେଲକେ ଆଗକେ ବଢ଼ାମା ଆଉ ଶୋକେ ଏନ୍ଜୟ କର୍ମା। ଧନ୍ୟବାଦ, ଜୁହାର, ଜୟ ମା ସମଲେଇ।